ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଇଟା ଆମର୍ ଉତ୍ତରାଖଣ୍ଡର 3 ନମ୍ବର ଧାମ୍ ଆଏ ସାଙ୍ଗମାନେ। ତ ଆମେ ଏବେ ଅଛୁଁ ସୋନପ୍ରୟାଗରେ, ଦେଖି ପାରୁଥିବ ସାଙ୍ଗମାନେ। ତ ଇନୁ 25 କିଲୋମିଟର ଅଛେ କେଦାରନାଥ। ତ ଟିକେଟ୍ ଚେକିଂ କରବାର୍ ଲାଗି ଆମେ ଲାଇନ୍ ବି ଲମି ଯାଇଛୁଁ। କେତେ ଭିଡ଼ ଅଛନ୍ ଯେ ଦେଖିଦିଅ। ତ ସୋନପ୍ରୟାଗରେ ଗୁଟେ ବିଚ୍ଟେ ଅଛେ, ତ ଆମେ ସେ ବିଚ୍ରେ ଅଛୁଁ। ତ ଇନୁ ଗଭର୍ନମେଣ୍ଟ ଗାଡ଼ିରେ ଗୌରୀକୁଣ୍ଡ ତକ୍ ଯିବାର୍ ପଡ଼୍ସି, ଚାଲି ଚାଲି ନାଇଁ ଯାଉନ୍। ତ ଆମେ ଇନୁ ପଲେଇ ଆସ୍ଲୁ ଗୌରୀକୁଣ୍ଡ। ତ ଇଟା ଆମେ ପହଞ୍ଚି ଯାଇଛୁଁ ଗୌରୀକୁଣ୍ଡ, ଦେଖି ପାରୁଥିବ। ତ ରାସ୍ତାରେ ଗଲା ବେଲେ ଇନ ଫ୍ରୁଟ୍ ବଗେରା ବସେଇଥିଲେ, ଦେଖି ପାରୁଥିବ ସାଙ୍ଗମାନେ। ତ ଇନ ଗରମ ପାନିରେ ଗଧା ବୁଡ଼ା କରିଦେଲୁ ଇଟା। ତ ଗଧା ବୁଡ଼ା ସାରିଦେଲୁ। ଇନେ କେତେ ଭିଡ଼ ଅଛନ୍ ଯେ ଦେଖିଦିଅ ସାଙ୍ଗମାନେ ଗୌରୀକୁଣ୍ଡରେ। ତ ଇନୁ ପୈଦଲ ଯାତ୍ରା ଆମେ ଆରମ୍ଭ କରିଦେଇଛୁଁ। ତ ଇନୁ 16 କିଲୋମିଟର ଅଛି କେଦାରନାଥ। ତ 2-3 ଘଣ୍ଟା ବାଦ ଗୁଟେ ବିଚ୍ଟେ ପହଞ୍ଚି ଯାଇଛୁଁ ଆମେ। ତ ସେ ବିଚ୍ନେ ଦେଖ କେତେ ଉପର୍ ତକ୍ ଯାଉଛନ୍ ଯେ ଲୋକମାନେ, ବହୁତ ସାରା ଲୋକ୍ ଯାଉଛନ୍, ବହୁତ ଭିଡ଼ ଅଛି, ଦେଖି ପାରୁଥିବ ସାଙ୍ଗମାନେ। ଭିଉ ବି ବହୁତ ମସ୍ତ ଅଛି ଇନର୍। ବହୁତ କଷ୍ଟ ଲାଗୁଛେ ସାଙ୍ଗମାନେ, 2 ଘଣ୍ଟା ଚାଲନୁ ଯେ ତ ଆମକୁ। ତ 4-5 ଘଣ୍ଟା ଚାଲଲା ବାଦ ଆମେ ଗୁଟେ ଦୁକାନକେ ପହଞ୍ଚି ଯାଇଛୁଁ। ତ ହେନେ ସମସ୍ତେ ବସିଛନ୍, ତ ଆମେ ବି ହେନ ଟିକେ ଠିଆ ହେଇଦେଲୁ, ଦେଖି ପାରୁଥିବ ସାଙ୍ଗମାନେ, ଥକି ଗଲୁ ବେଲେ। ତ 10-15 ମିନିଟ୍ ଅଟକି ସାରଲା ବାଦ ଫିର୍ ଆମେ ବାହାରି ଗଲୁ। ଇଟା ଦେଖି ପାରୁଥିବ ଘୋଡ଼ାରେ କେନ୍ତା ଯାଉଛନ୍, ଘୋଡ଼ାରେ, ପାଲକିରେ, ବହୁତ ଲୋକ୍ ପୈଦଲ ଯାତ୍ରା ବି କରୁଛନ୍। ତ ଭିଉ ଟିକେ ଦେଖିଦିଅ ଇନର୍, କେତେ ମସ୍ତ ଲାଗୁଛେ ଯେ। ତ ଯେନ୍ ମାନେ ଚାଲି ନା ପାରବାର୍, ସେମାନେ ଘୋଡ଼ାରେ ୟା ତ ପିଠଉରେ ୟା ପାଲକିରେ ଯାଉଛନ୍। ବହୁତ ସାରା ଲୋକ୍ ଚାଲି ଚାଲି ବି ଯାଉଛନ୍। ତ ଇନୁ ଆଉ 3 କିଲୋମିଟର ଅଛି କେଦାରନାଥ ସାଙ୍ଗମାନେ। ବହୁତ କଷ୍ଟ ଲାଗୁଛେ ସାଙ୍ଗମାନେ। ତ ଇଟା 4 ବାଜି ଗଲାନ, ଆମେ ସକାଲର୍ 6 ବଜେନୁ ବାହାରିଛୁଁ ଯେ ଇଟା 4 ବାଜି ଗଲାନ, ଏବେ ତକ୍ ନୁହେଁ ପହଞ୍ଚୁ, ଆଉ 3 କିଲୋମିଟର ଅଛି ନ ସାଙ୍ଗମାନେ। ବହୁତ କଷ୍ଟ ଲାଗୁଛେ। ଯେନ୍ ମାନେ କେଦାରନାଥ ଆସିଥିବ, ସେମାନେ ତ ଜାନିଥିବ କେତେ କଷ୍ଟ ଲାଗ୍ସି ଯେ, ଆଉ ଯେନ୍ ମାନେ ନାଇଁ ଆସି, ସେମାନେ ତ ନାଇଁ ଜାନିଥିବ। ବାକି କେଭେ ନା କେଭେ ଆସି ଦେଖବ କେଦାରନାଥକେ, କେତେ ମସ୍ତ ଲାଗ୍ସି ଯେ। ବହୁତ ସାରା ଲୋକମାନେ ଆଉଛନ୍। ତ ଏଟା 6 ବାଜି ଗଲାନ। ତ ଏବେ ଆମେ ଏଟା ପହଞ୍ଚିଛୁଁ କେଦାରନାଥର ଗେଟ୍, ଯେନେ କି ଇନୁ ଚାଲି ଚାଲି ଯିବାର୍ ପଡ଼୍ସି। ତ ଇନୁ ଗୁଟେ ଆଣ୍ଟିଙ୍କର ଦୁକାନ ଥିଲା, ତ ହେନ ଆମେ ଏଟା ରୁଟି ଆଉ ତରକାରୀ ଖାଉଛୁଁ, ବହୁତ ଜୋର୍ ଭୋକ୍ ଲାଗୁଥିଲା ବେଲେ। ତ ଇନ ଖାଇ ପିଇ ସାରିଦେଲୁଁ, ତାପରେ ଗୁଟେ ଟେଣ୍ଟ ଦେଖଲୁଁ, ତ ହେନୁ ଆମେ ଅଛୁଁ। ବାଏ ସାଙ୍ଗମାନେ।